ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ଅତୀଶ କୁମାର ଶତପଥୀ। ଜୁହାର। ପହେଲା ମୁଖିଆ ଖବର। ଲୋକସଭାନ ପାରିତ ହେଲା ନୂଆ ଆୟକର ବିଲ୍ 2025। ଭୁବନେଶ୍ୱରନ ମୁଖ୍ୟମନ୍ତ୍ରୀଙ୍କର ଜନଶୁଣାନୀ ଶିବିର ଥି ଏଛେନ୍ ତକ୍ 88% ଅଭିଯୋଗର କରାଯାଇଛେ ସମାଧାନ। ଅନଲାଇନ ଥି ବିକ୍ରି ନାଇଁ ହୁଏ ପୁରୀ ଶ୍ରୀମନ୍ଦିରର ଅବଢ଼ା, କହେଲେ ଆଇନ ମନ୍ତ୍ରୀ। ଆଉର୍ ବଙ୍ଗୋପସାଗରନ ଆଏବା ବୁଧବାର ଭିତରେ ବନିପାରେ ଲଘୁଚାପ କ୍ଷେତ୍ର। ଆଏବା 5 ଦିନ ତକ୍ ରାଜ୍ୟର ବଡ଼ଭାଗି ଜାଗାନ ବର୍ଷା, ସତର୍କ କଲା ଆଞ୍ଚଲିକ ପାଣିପାଗ କେନ୍ଦ୍ର। ଏଥର ପୂରା ଖବର। ଆୟକର ଦାଖଲ ବ୍ୟବସ୍ଥାକେ ଆହୁରି ସରଲ କରବାର୍ ଲାଗି ତିଆର ହେଇଥିବାର ନୂଆ ଆୟକର ବିଲ୍ ଆଏଜ୍ ଲୋକସଭାନ ପାରିତ ହେଇଛେ। ଅର୍ଥମନ୍ତ୍ରୀ ନିର୍ମଳା ସୀତାରମଣ ବିଲ୍‌କେ ଆଗତ କରବାର ଉତରୁ ଆଲୋଚନା କରାଯାଇକରି ପାରିତ କରାଯାଇଥିଲା। ଗଲା ଶୁକ୍ରବାର ଦିନ ପୁରୁଣା ଆୟକର ବିଲ୍‌କେ କେନ୍ଦ୍ର ସରକାର ପ୍ରତ୍ୟାହାର କରିଥିଲେ। ନୂଆ ଆୟକର ବିଲ୍ ଲାଗି ସଂସଦୀୟ ସିଲେକ୍ଟ କମିଟି 285ଟା ପ୍ରସ୍ତାବ ସୁପାରିଶ କରିଥିଲା। କମିଟିର ସୁପାରିଶ ଉତରୁ ନୂଆ ବିଲ୍ ତିଆର କରାଯାଇକରି ଲୋକସଭାନ ଉପସ୍ଥାପନ କରାଯାଇଥିଲା। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଭୁବନେଶ୍ୱର 2 ନମ୍ବର ୟୁନିଟ୍ ଠାନେ ଥିବାର ଜନଶୁଣାନୀ ଶିବିର ପ୍ରକୋଷ୍ଠନ ଆଏଜ୍ ଲୋକର ଅଭିଯୋଗମାନଙ୍କର ଶୁଣାଣି କରିଛନ୍। ଇଟା ମୁଖ୍ୟମନ୍ତ୍ରୀଙ୍କର 14 ନମ୍ବର ଜନଶୁଣାନୀ ଥିଲା। ଗଲା 13ଟା ଶୁଣାଣି ଭିତରେ ଆଗତ ହେଇଥିବାର 12,252ଟା ଅଭିଯୋଗ ଭିତରୁ 10,807ଟା ଅଭିଯୋଗର ସମାଧାନ କରାଯାଇଛେ, ଯେନ୍ଟା କି ମୋଟ ଅଭିଯୋଗର 88% ଆଏ। ବାକି ଅଭିଯୋଗମାନଙ୍କର ସମାଧାନ ଲାଗି ପ୍ରକ୍ରିୟା ଚାଲିଛେ ବୋଲି ମୁଖ୍ୟମନ୍ତ୍ରୀ କାର୍ଯ୍ୟାଳୟ ତରଫୁ ସୂଚନା ଦିଆଯାଇଛେ। ଆଏଜ୍ ଜନଶୁଣାନୀ ଶିବିରକେ ମୁଖ୍ୟମନ୍ତ୍ରୀ ପହୁଞ୍ଚିବାର ଉତରୁ ପ୍ରକୋଷ୍ଠ ବାହାରେ ଅପେକ୍ଷା କରିଥିବାର 40 ଜନ ଦିବ୍ୟାଙ୍ଗ ଆଉ ରୋଗୀମାନଙ୍କର ପାସ୍କେ ଯାଇକରି ସମସ୍ୟା ବୁଝିଥିଲେ। ସେମାନଙ୍କର ଅଭିଯୋଗ ଗ୍ରହଣ କରିକରି ତୁର୍ତି ସମାଧାନ କରବାର୍‌କେ ଅଧିକାରୀମାନଙ୍କୁ ନିର୍ଦ୍ଦେଶ ଦେଇଥିଲେ। ଆଜିର ଜନଶୁଣାନୀ ଶିବିର ଥି ମୁଖ୍ୟମନ୍ତ୍ରୀ ଆଉ ମନ୍ତ୍ରିମଣ୍ଡଳର ଆଠ ଜଣ ସଦସ୍ୟ ଉପସ୍ଥିତ ଥିଲେ। ଅତିରିକ୍ତ ମୁଖ୍ୟ ଶାସନ ସଚିବ ଆଉ ସଚିବ ସ୍ତରୀୟ ଅଧିକାରୀମାନେ ଭିଲ୍ ଉପସ୍ଥିତ ଥିଲେ। ରାଜ୍ୟ ସରକାର ନୂଆ ବିସ୍ଥାପନ ଆଉ ଥଇଥାନ ନୀତି ଖୁବ୍ ଜଲଦି ଆନବେ ବୋଲି ରାଜସ୍ୱ ଆଉ ବିପର୍ଯ୍ୟୟ ପରିଚାଳନା ମନ୍ତ୍ରୀ ସୁରେଶ ପୂଜାରୀ କହିଛନ୍। ସେ କହିଛନ୍, ଇ ବାବଦେ ସରକାରୀ ସ୍ତର ଥି ପ୍ରକ୍ରିୟା ମୂଲ ହେଇଯାଇଛେ। ନୁକସାନ ଭୁଗିଥିବାର ଚାଷୀମାନେ ଚାହେଁଲେ ଭରଣା ବଦଲେ ପ୍ରକଳ୍ପ ଥି ଭାଗୀଦାର ହେଇପାରବେ। ଜମି ହରଉଥିବା ଲୋକକୁ ବିକଳ୍ପର ସୁଯୋଗ ଇ ନୂଆ ନୀତି ଥି ଦିଆଯିବା। ଜମି ବଦଲେ ଜମି ଭିଲ୍ ସରକାର ଯୋଗେଇ ଦେବେ ବୋଲି ମନ୍ତ୍ରୀ ଶ୍ରୀ ପୂଜାରୀ କହିଛନ୍। ପ୍ରାକୃତିକ ବିପର୍ଯ୍ୟୟ କାରଣରୁ ଲୋକ ସ୍ଥାୟୀ ଭାବରେ ଜମି ହରାଇଛନ୍ତି, ତାଙ୍କୁ ସମ ପରିମାଣର ବିକଳ୍ପ ଜମି ଦେବା ପାଇଁ ଆମେ ଯୋଜନା ପ୍ରସ୍ତୁତ କରିବୁ। ତା ବାହାରେ ମଧ୍ୟ ସେଟଲମେଣ୍ଟ ଅପରେସନକୁ ନେଇକରି ମଧ୍ୟ ଗୁଡ଼ିଏ ଜାଗାରେ କେସେସ୍ ମାନେ ଆଜି ପର୍ଯ୍ୟନ୍ତ ଚାଲିଛି 63 ମସିହାରୁ। ତେଣୁ ସେଭଳିଆ କେସ୍ ମଧ୍ୟ କେମିତି ତୁରନ୍ତ ସମାହିତ ହେବ, ରାଜସ୍ୱ କୋର୍ଟ କେମିତି ଅଧିକ ଅଧିକ ବଢ଼ିବ ଏବଂ ରାଜସ୍ୱ ଅଧିକାରୀମାନେ ଏସବୁ କେସ୍ର କେମିତି ଯୁଦ୍ଧକାଳୀନ ଭିତ୍ତିରେ ଶୁଣାଣି କରିବେ ଏବଂ ଅକ୍ଟୋବର ଶେଷ ପର୍ଯ୍ୟନ୍ତ ଆମେ ସମୟ ଦେଇଛୁ। ସେନ୍ତା ଆଏବା ଅକ୍ଟୋବର ମାସ ତକ୍ ବିଚାରାଧୀନ ସବୁ ବନ୍ଦୋବସ୍ତ ସମସ୍ୟାର ସମାଧାନ ଲାଗି ମନ୍ତ୍ରୀ ଶ୍ରୀ ପୂଜାରୀ ରାଜସ୍ୱ ଅଧିକାରୀମାନଙ୍କୁ ନିର୍ଦ୍ଦେଶ ଦେଇଛନ୍। ରାଜ୍ୟେ ବନ୍ୟା ଲାଗି ନୁକସାନ ହେଇଥିବାର ପାଞ୍ଚଟା ଜିଲ୍ଲା କେନ୍ଦୁଝର, ବାଲେଶ୍ୱର, ମୟୂରଭଞ୍ଜ, ଯାଜପୁର ଆଉ ଭଦ୍ରକ ଜିଲ୍ଲାକେ ସରକାର ସାହାଯ୍ୟ ପଠେଇଛନ୍ ବୋଲି ରାଜସ୍ୱ ଆଉ ବିପର୍ଯ୍ୟୟ ପରିଚାଳନା ମନ୍ତ୍ରୀ ସୁରେଶ ପୂଜାରୀ କହିଛନ୍। ମନ୍ତ୍ରୀ କହିଛନ୍, ବନ୍ୟା ନୁକସାନ ରିପୋର୍ଟ ଆସବାର ଉତରୁ ମୋଟ 6 କୋଟି 67 ଲାଖ 17,055 ଟଙ୍କାର ସାହାଯ୍ୟ ଦିଆଯାଇଛେ। ବନ୍ୟା ପ୍ରଭାବିତ ପାଞ୍ଚଟା ଜିଲ୍ଲାର ଜିଲ୍ଲାପାଳମାନେ ନୁକସାନ ଭୁଗିଥିବା ଲୋକର ବ୍ୟାଙ୍କ ଖାତା ଯାଞ୍ଚ କରିକରି ସାହାଯ୍ୟ ଦେଇଛନ୍। ରିଲିଫ, ପାଏନ୍ ବିଶୋଧନ, ମତ୍ସ୍ୟଜୀବୀ, ଉଦ୍ଧାର କାମ ବାବଦ ଖର୍ଚ୍ଚା ଭିଲ୍ ଜିଲ୍ଲାପାଳମାନଙ୍କୁ ଦିଆଯାଇଛେ ବୋଲି ମନ୍ତ୍ରୀ ଶ୍ରୀ ପୂଜାରୀ କହିଛନ୍। ରାଜ୍ୟ ମହିଳା ଆୟୋଗର ଅଧ୍ୟକ୍ଷା ଭାବେ ଶୋଭନା ମହାନ୍ତି ଆଏଜ୍ ଦାୟିତ୍ୱ ନେଇଛନ୍। ଦାୟିତ୍ୱ ନେବାର ଉତରୁ ଶ୍ରୀମତୀ ମହାନ୍ତି କହିଛନ୍, ସମାଜର ଅବହେଳିତ ଆଉ ଅସହାୟ ମହିଳାମାନଙ୍କର ସୁରକ୍ଷା ଓ ନ୍ୟାୟ ଦେବାର ଲାଗି କାମ କରବେ। ସବୁ ମହିଳା ତୃଣମୂଳ ସ୍ତରନୁ କେନ୍ତା କରି ସୁରକ୍ଷା ପାଇପାରବେ, ସେ ଦିଗେ ଚେଷ୍ଟା ଚାଲିଛେ। ସବୁ ଅଭିଯୋଗର ତଦନ୍ତ କରାଯାଇକରି ନିଷ୍ପତ୍ତି ନିଆଯିବା ବୋଲି ଶ୍ରୀମତୀ ମହାନ୍ତି କହିଛନ୍। ସେନ୍ତା ଶିଶୁ ସୁରକ୍ଷା ଅଧିକାର ଆୟୋଗର ଅଧ୍ୟକ୍ଷା ଭାବେ ଭିଲ୍ ବବିତା ପାତ୍ର ଦାୟିତ୍ୱ ନେଇଛନ୍। ଛୁଆମାନେ ହେଉଛନ୍ ଦେଶର ଭବିଷ୍ୟତ ଆଉ ସେମାନଙ୍କର ସୁରକ୍ଷା ଜରୁରୀ ଏ। ବିଭାଗର ମନ୍ତ୍ରୀଙ୍କର ସାଙ୍ଗେ ଆଲୋଚନା କରିକରି ଛୁଆମାନଙ୍କର ବିକାଶ ଦିଗେ ସବୁବେଲେ କାମ କରବେ ବୋଲି ଇ ଅବସରେ ଶ୍ରୀମତୀ ପାତ୍ର କହିଛନ୍। ଭାରତୀୟ ରିଜର୍ଭ ବ୍ୟାଙ୍କ, ଆରବିଆଇ ତରଫୁ ମରି ହଜି ଯାଇଥିବାର ଗ୍ରାହକମାନଙ୍କର ବ୍ୟାଙ୍କ ଆକାଉଣ୍ଟ, ଲକର ଆଉ ଭିନ୍ ଭିନ୍ ଦରବକେ ନେଇକରି ଦାବି ଉପସ୍ଥାପନ ବାବଦ ଗୁଟେ ଚିଠା ମାର୍ଗଦର୍ଶିକା ତିଆର କରାଯାଇଛେ। ପ୍ରସ୍ତାବ ବାବଦେ ଆଏବା 27 ତାରିଖ ଭିତରେ ଆରବିଆଇ ତରଫୁ ଲୋକର ଠାନୁ ମତାମତ ମଗାଯାଇଛେ। ଦାବି ଉପସ୍ଥାପନର 15 ଦିନ ଭିତରେ ସମାଧାନ କରାଯିବା, ନାହେଲେ ଡେରି ହେଲେ ଭରଣା ଦିଆଯିବା ବୋଲି ଚିଠା ମାର୍ଗଦର୍ଶିକା ଥି ପ୍ରସ୍ତାବ ରହିଛେ। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ପୁରୀ ଶ୍ରୀମନ୍ଦିରର ଅବଢ଼ା ଅନଲାଇନ୍ ଥି ବିକ୍ରି ନାଇଁ କରବାର୍କେ ରାଜ୍ୟ ସରକାର ଆଉ ଶ୍ରୀମନ୍ଦିର ପ୍ରଶାସନ ନିଷ୍ପତ୍ତି ନେଇଛନ୍ ବୋଲି ଆଇନ ମନ୍ତ୍ରୀ ପୃଥ୍ୱୀରାଜ ହରିଚନ୍ଦନ କହିଛନ୍। ଶ୍ରୀମନ୍ଦିର ମହାପ୍ରସାଦର ପବିତ୍ରତା ଆଉ ଧାର୍ମିକ ମାହାତ୍ମ୍ୟ ରହିଛେ, ସେଥିର୍ଲାଗି ଇତାକେ ସାଧାରଣ ଖାଦ୍ୟ ଭାବେ ଗ୍ରହଣ ନାଇଁ କରାଯାଏ। କେତେଟା ଅନଲାଇନ୍ ଖାଦ୍ୟ ଯୋଗାଣକାରୀ ସଂସ୍ଥା ଶୁଖ୍ଲା ମହାପ୍ରସାଦ ସାରା ପୃଥିବୀର ଶ୍ରଦ୍ଧାଳୁମାନଙ୍କର ପାଖକେ ପହୁଞ୍ଚାବାର୍ ଲାଗି ପ୍ରସ୍ତାବ ଦେଇଥିଲେ। ମାତରକ ରାଜ୍ୟ ସରକାର ଆଉ ଶ୍ରୀମନ୍ଦିର ପ୍ରଶାସନ ମିଶିକରି ମନା କରିଥିଲେ ବୋଲି ମନ୍ତ୍ରୀ ଶ୍ରୀ ହରିଚନ୍ଦନ କହିଛନ୍। ଉପମୁଖ୍ୟମନ୍ତ୍ରୀ ଓ ପର୍ଯ୍ୟଟନ ମନ୍ତ୍ରୀ ପ୍ରଭାତୀ ପରିଡ଼ା ଆଜ୍ ଦିନିକିଆ ବଲାଙ୍ଗୀର ଗସ୍ତି ପହୁଞ୍ଚିକରି ଜିଲ୍ଲାର ପ୍ରମୁଖ ପର୍ଯ୍ୟଟନ ସ୍ଥଳ ରାଣୀପୁର ଝରିଆଲର 64 ଯୋଗିନୀ ପୀଠ ପରିଦର୍ଶନ କରିଛନ୍। ଇ ଅବସରେ ଶ୍ରୀମତୀ ପରିଡ଼ା 64 ଯୋଗିନୀ ପୀଠର ଉନ୍ନତି ଲାଗି 87 କୋଟି 90 ଲାଖ ଟଙ୍କାର ଅନୁଦାନ ଘୋଷଣା କରିଛନ୍। ଇ ଉଦେ ପୀଠର ଉନ୍ନତିକରଣ କାମ ଲାଗି ଗୁଟେ ଡିପିଆର୍ ପ୍ରଦର୍ଶନ କରାଯାଇଥିଲା। ଜିଲ୍ଲାନ ଥିବାର ଧାର୍ମିକ ଐତିହ୍ୟ ଠାନ୍‌ମାନଙ୍କର ବିକାଶ କରବାର୍ ଲାଗି ରାଜ୍ୟ ସରକାର ପଦକ୍ଷେପ ନେବେ ବୋଲି ଶ୍ରୀମତୀ ପରିଡ଼ା କହିଛନ୍। ମୋର ସୌଭାଗ୍ୟ କି ରାଣୀପୁର ଝରିଆଲ ପୁରା ପର୍ଯ୍ୟଟନ ବିଭାଗଙ୍କ ସହିତ ମୁଁ ଆସିଛି। ମୋର ସଚିବ ଅଛନ୍ତି, ଟିମ୍ ଅଛି, ଆର୍କିଟେକ୍ଟ ଅଛନ୍ତି, ବିଧାୟକ ଲକ୍ଷ୍ମଣ ବାଗ ବି ଅଛନ୍ତି। ଏ ଅଞ୍ଚଳରେ ବହୁତ ମନ୍ଦିର ଯାହା ପୂଜା ପାଉନି, କିନ୍ତୁ ଐତିହ୍ୟ, ହେରିଟେଜ୍। ତେଣୁ ଇଏ ହେରିଟେଜ୍କୁ ପ୍ରୋଟେକ୍ଟ କରେଇବା, ଫାସିଲିଟେଟ୍ କରେଇବା, ପର୍ଯ୍ୟଟକମାନଙ୍କ ପାଇଁ ଇଣ୍ଟରପ୍ରିଟେସନ୍ ସେଣ୍ଟର ଆଉ ଆମେନିଟିଜ୍ ଦେବା, ପର୍ଯ୍ୟଟନ ବିଭାଗ ଆ ପାଇଁ ଫେଜ୍ ୱାଇଜ୍ରେ କାମ କରିବ। ତେଣୁ ଏ ଅଞ୍ଚଳର ସାମଗ୍ରିକ ବିକାଶ ପର୍ଯ୍ୟଟନ ବିଭାଗର ଦାୟିତ୍ୱ। ଇତାର ଆଘନୁ ଶ୍ରୀମତୀ ପରିଡ଼ା ନୂଆପଡ଼ା ଜିଲ୍ଲାର ଖଡ଼ିଆଳ ଠାନେ ବରପୁତ୍ରମାନଙ୍କର ପ୍ରତିମୂର୍ତ୍ତି ଥି ଶ୍ରଦ୍ଧାଞ୍ଜଳି ଜନାବାର ସହିତ ତିରଙ୍ଗା ଶୋଭାଯାତ୍ରା ଥି ଯୋଗ ଦେଇଥିଲେ। ପଶ୍ଚିମ ଓଡ଼ିଶାର ଭିନ୍ ଭିନ୍ ଜିଲ୍ଲାନ ଏଚ୍ ଜିଲ୍ଲାପାଳ ଆର୍ ଆରକ୍ଷୀ ଅଧୀକ୍ଷକମାନଙ୍କର ମିଳିତ ଜନ ଅଭିଯୋଗ ଶୁଣାଣି କରିଛନ୍। ସୁବର୍ଣ୍ଣପୁର ଜିଲ୍ଲା ଉଲୁଣ୍ଡା ବ୍ଲକ ସମ୍ମିଳନୀ କକ୍ଷନ ହେଇଥିବାର ଜନଶୁଣାଣି ଶିବିର ଥି 77ଟା ଅଭିଯୋଗ ଆସିଥିଲା। ଗୁଟେ ଅଭିଯୋଗ ପତ୍ରକେ ମୁଖ୍ୟମନ୍ତ୍ରୀ ରିଲିଫ ପାଣ୍ଠିକେ ଚିକିତ୍ସା ସାହାଯ୍ୟ ଲାଗି ପଠାଯାଇଥିଲା। ଇ ଅବସରେ ଜିଲ୍ଲାପାଳଙ୍କର ତରଫୁ ଜଣେ ମହିଳା ଦିବ୍ୟାଙ୍ଗ ଅଭିଯୋଗକାରୀଙ୍କୁ ରିକ୍ସା ଯୋଗାଇ ଦିଆଯାଇଥିଲା। ବୌଦ୍ଧ ଜିଲ୍ଲା ଚାରିଚକ ଠାନେ ଥିବାର ହରଭଙ୍ଗା ବ୍ଲକ କାର୍ଯ୍ୟାଳୟ ଠାନେ ଜନ ଅଭିଯୋଗ ଶୁଣାଣି ଶିବିର ହେଇଯାଇଛେ। ଶିବିର ଥି 94ଟା ଅଭିଯୋଗ ଆସିଥିବାର ବେଲେ 40ଟା ଅଭିଯୋଗର ତୁର୍ତ୍ତି ସମାଧାନ କରାଯାଇଥିଲା। ଦେବଗଡ଼ ଜିଲ୍ଲା ବାରକୋଟ ବ୍ଲକ ପଞ୍ଚାୟତ ସମ୍ମିଳନୀ କକ୍ଷନ ହେଇଥିବାର ଜନଶୁଣାଣି ଶିବିର ଥି 22ଟା ଅଭିଯୋଗ ଆସିଥିଲା। ଇ ଅବସରେ ଜିଲ୍ଲାପାଳ ଆଉ ଆରକ୍ଷୀ ଅଧୀକ୍ଷକ ନିଶା ନିବାରଣ ଲାଗି ଶପଥ ପାଠ କରିଥିଲେ। ଶିବିରମାନକେ ଜିଲ୍ଲାପାଳ ଆର୍ ଆରକ୍ଷୀ ଅଧୀକ୍ଷକମାନେ ଅଭିଯୋଗମାନକୁ ଗ୍ରହଣ କରିକରି ତୁର୍ତ୍ତି ସମାଧାନ କରବାର୍କେ ବିଭାଗୀୟ ଅଧିକାରୀମାନକୁ ନିର୍ଦ୍ଦେଶ ଦେଇଛନ୍। ବୌଦ୍ଧ ଜିଲ୍ଲା ପଞ୍ଚାୟତ ଭବନ ଠାନେ ହର୍ ଘର୍ ତିରଙ୍ଗା ଆଉ ସ୍ୱଚ୍ଛତା କାର୍ଯ୍ୟକ୍ରମ ଉଦ୍ଘାଟିତ ହେଇଯାଇଛେ। ଜିଲ୍ଲା ଜଳ ପରିମଳ ମିଶନ ଓ ଜିଲ୍ଲା ପରିଷଦ ତରଫୁ ହେଇଥିବା କାର୍ଯ୍ୟକ୍ରମକେ ଜିଲ୍ଲାପାଳ ବିଭୂତି ଭୂଷଣ ନାୟକ ଉଦ୍ଘାଟନ କରିଛନ୍। ଇ ଅଭିଯାନ ଥି ଆଏବା 15 ତାରିଖ ସ୍ୱାଧୀନତା ଦିବସ ତକ୍ ଭିନ୍ ଭିନ୍ କାର୍ଯ୍ୟକ୍ରମମାନ ହେବା। ସମ୍ବଲପୁର ବୁଢ଼ାରଜା ସରକାରୀ ୟୁପି ସ୍କୁଲ ପରିସରନ ବିଜୁଲି ଖୁମା ପଡ଼ିକରି 6 କ୍ଲାସ୍ ଥି ପଢୁଥିବାର ଜଣେ ଛାତ୍ରଙ୍କର ଜୀବନ ଯାଇଛେ। ବିଦ୍ୟାଳୟ ପାଖେ ଥିବା ରେଲ୍ ଲାଇନ୍ ସମ୍ପ୍ରସାରଣ କାମ ବେଲେ ବିଜୁଲି ଖୁମା ଢଲି ପଡ଼ିଥିଲା। ଇ ସମୟାଥି ପାଖେ ଥିବାର ଛୁଆର ଦିହେ ପଡ଼ିଯାଇଥିଲା। ଖବର ପାଇକରି ପୁଲିସ ଆଉ ପ୍ରଶାସନର ଅଧିକାରୀମାନେ ପହଞ୍ଚିକରି ଘଟଣାର ଛାନଭିନ କରୁଥିବାର ଜଣାପଡ଼ିଛେ। ବୌଦ୍ଧ ଜିଲ୍ଲାପାଳଙ୍କର ସଭାଗୃହନ ଜିଲ୍ଲାପାଳ ବିଭୂତି ଭୂଷଣ ନାୟକଙ୍କର ଅଧ୍ୟକ୍ଷତା ଥି ଫଲ୍ ଆଉ ପନିପରିବା ଚାଷର ବିକାଶ ବାବଦ ଆଲୋଚନା ଚକ୍ର ହେଇଯାଇଛେ। କାର୍ଯ୍ୟକ୍ରମ ଥି ସହକାରୀ ଉଦ୍ୟାନ ନିର୍ଦ୍ଦେଶକ ଯୋଗେନ୍ଦ୍ର ନାଥ ମହାପାତ୍ର ସରକାରଙ୍କର ଭିନ୍ ଭିନ୍ ଯୋଜନା ବାବଦେ ବୁଝେଇଥିଲେ। ଇ ଅବସରେ ଫଲ୍ ଆଉ ପନିପରିବା ଠିକ୍ ଦର ଧାରିଜ୍, ପ୍ରକ୍ରିୟାକରଣ, ଶୀତଳ ଭଣ୍ଡାରନ ସଂରକ୍ଷଣ ବ୍ୟବସ୍ଥା ଆଉ ଜଳସେଚନ ବାବଦେ ଆଲୋଚନା କରାଯାଇଥିଲା। କଳାହାଣ୍ଡି ଡାକମଣ୍ଡଳ ତରଫୁ ଭବାନୀପାଟଣା ଠାନେ ହର୍ ଘର୍ ତିରଙ୍ଗା କାର୍ଯ୍ୟକ୍ରମ ହେଇଯାଇଛେ। ଡାକମଣ୍ଡଳ ଅଧୀକ୍ଷକ ସୁଶାନ୍ତ କୁମାର ପାଣିଗ୍ରାହୀଙ୍କ ନେତୃତ୍ୱ ଥି ହେଇଥିବାର କାର୍ଯ୍ୟକ୍ରମ ଥି ଡାକ ଡିଭିଜନ କାର୍ଯ୍ୟାଳୟ ଆଉ ଭବାନୀପାଟଣା ମୁଖ୍ୟ ଡାକଘରର କର୍ମଚାରୀମାନେ ଯୋଗ ଦେଇଥିଲେ। ଇ ଅବସରେ ପ୍ରଭାତ ଫେରି ଆଉ ତିରଙ୍ଗା ଶୋଭାଯାତ୍ରା ସହର ପରିକ୍ରମା କରିଥିଲା। ଦକ୍ଷିଣ ପଶ୍ଚିମୀୟ ଆଉ ତାର ପାଖର ପଶ୍ଚିମ କେନ୍ଦ୍ରୀୟ ବଙ୍ଗୋପସାଗରନ ଆଏବା ବୁଧବାର ତକ୍ ଗୁଟେ ଲଘୁଚାପ କ୍ଷେତ୍ର ବନବାର ସମ୍ଭାବନା ରହିଛେ। ଇତାର ପ୍ରଭାବ ଥି ଆଏବା 5 ଦିନ ତକ୍ ବର୍ଷା ହେବାର ସମ୍ଭାବନା ରହିଛେ। ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ରର ସୂଚନା ଅନୁସାରେ ଆଏବା 24 ଘଣ୍ଟା ଭିତରେ ପଶ୍ଚିମ ଓଡ଼ିଶା ସହିତ ରାଜ୍ୟର 23ଟା ଜିଲ୍ଲାକେ ଘଡ଼ଘଡ଼ି ମାରିକିରି ବର୍ଷା ହେବା ବୋଲି ସତର୍କ ସୂଚନା ଜାରି କରାଯାଇଛେ। ସିଆଡ଼େ ଇ ମୌସୁମୀ ଋତୁ ଥି ଗଲା ଜୁନ୍ 1 ତାରିଖନୁ ଆଏଜ୍ ତକ୍ ରାଜ୍ୟେ ହାରାହାରି 653.6 ମିଲିମିଟର ବର୍ଷା ରେକର୍ଡ କରାଯାଇଛେ, ଯେନ୍ଟାକି ସ୍ୱାଭାବିକ ବର୍ଷାନୁ 5% କମ୍ ଏ। ଇ ସମୟ ଭିତରେ ଚାରଟା ଜିଲ୍ଲାନ ଜହ ବର୍ଷା ହେଇଥିବାର ବେଲେ 16ଟା ଜିଲ୍ଲାନ ସ୍ୱାଭାବିକ ଆଉ 10ଟା ଜିଲ୍ଲାନ ନିଅଣ୍ଟିଆ ବର୍ଷା ହେଇଛେ ବୋଲି ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ କୁହାଯାଇଛେ। ଶେଷେ ମୁଖ୍ୟ ଖବର ଫେର୍ ଘାଏ। ଲୋକସଭାନ ପାରିତ ହେଲା ନୂଆ ଆୟକର ବିଲ୍ 2025। ଭୁବନେଶ୍ୱରନ ମୁଖ୍ୟମନ୍ତ୍ରୀଙ୍କର ଜନ ଅଭିଯୋଗ ଶୁଣାଣି ଶିବିର ଥି ଏଛେନ୍ ତକ୍ 88% ଅଭିଯୋଗର କରାଯାଇଛେ ସମାଧାନ। ଅନଲାଇନ୍ ଥି ବିକ୍ରି ନାଇଁ ହୁଏ ପୁରୀ ଶ୍ରୀମନ୍ଦିରର ଅବଢ଼ା, କହିଲେ ଆଇନ ମନ୍ତ୍ରୀ। ଆଉର୍ ବଙ୍ଗୋପସାଗରନ ହେବା ବୁଧବାର ଭିତରେ ବନିପାରେ ଲଘୁଚାପ କ୍ଷେତ୍ର। ଆଜିର ଆଞ୍ଚଲିକ ଖବର ଇନୁ ଶେଷ ହେଲା। ଜୁହାର।